ଆଜି ମୁଇଁ ନେଇକରି ଆସିଛେ ରୋହି ମାଛର ତରକାରୀ। ବହୁତ ଭଲ୍ ଲାଗ୍ବା, ନିହାତି ଭାବେ ଥରେ ଟ୍ରାଏ କରବେ। ତ ଭିଡିଓଟାକେ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ 1 କେଜି 800 ଗ୍ରାମର ରୋହି ମାଛ ନେଇଛେଁ, ତାକେ ଭଲ୍ ଭାବେ ମୁଇଁ ସଫା କରିଦେଇଛେଁ। ଲୁଣ ପାଣିରେ ସଫା କରବେ, ବହୁତ ବଢ଼ିଆ ଭାବେ ସଫା ହେସି। ଏବେ ତାକେ ମ୍ୟାରିନେଟ୍ କର୍ମା। ତ ସ୍ୱାଦ ଅନୁସାରେ ମୁଇଁ ଇନେ ନୁନ୍ ଆଡ୍ କରିଦେବି। ନୁନ୍ ଦେଇ ସାରଲା ପରେ ହଲ୍ଦି ଇନେ 1.5 ଚାମଚ ମୁଇଁ ଦେବି, କାଏଁଯେ କି ମାଛର କ୍ୱାଣ୍ଟିଟି ବେଶୀ ଅଛେ, ତ ଇନେ ମୁଇଁ 1.5 ଚାମଚ ନେଇଛେଁ। କଲର୍ ଭଲ୍ ଆସ୍ବା କହିକରି ଇନେ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ନଉଛେଁ 1.5 ଚାମଚ। ଆଉ ସବୁଟାକେ ଦେଇ ସାରଲା ପରେ ମୁଇଁ ତାକେ ଭଲ୍ ଭାବେ ମିଶେଇ ଦେବି। ସାଙ୍ଗମାନେ, ଆଜିର ଭିଡିଓ ଯଦି ଆପଣକେ ଭଲ୍ ଲାଗ୍ବା ତ ଭିଡିଓଟାକେ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମାଛକେ ଭଲ୍ ଭାବେ ଗୋଲେଇ ଦେଇଛେଁ ମସଲା ସାଙ୍ଗେ। ତ ଇଟା ରେଡି ହେଇଯାଇଛେ। ଇ ଷ୍ଟେଜରେ ଆପଣ ଚାହିଁବେ ବେଲେ 10ରୁ 15 ମିନିଟ୍ ତାକେ ରେଷ୍ଟରେ ବି ରଖିପାରବେ। ମୁଇଁ ଇନେ ମାଛକେ ସାଙ୍ଗେ ସାଙ୍ଗେ ଛାନବି, ସେଥିଲାଗି ଗ୍ୟାସରେ ବସେଇ ଦେଇଛେଁ ତେଲ ଗରମ ହେବାର ଲାଗି। ତେଲ ବହୁତ ବଢ଼ିଆ ଭାବେ ଗରମ ହେଇଯାଇଛେ। ଗ୍ୟାସର ଫ୍ଲେମଟାକେ ଆପଣ ହାଇରେ ରଖିଥିବେ। ହାଇ ଫ୍ଲେମରେ ହିଁ ମାଛକେ ଛାନବେ, ଦେଖିବେ ମାଛ ତଲ ଆଡ଼େ ଆମର ନି ଲାଗେ, ବହୁତ ବଢ଼ିଆ ଭାବେ ସେଟାକେ ପଲଟାବେ ନା, ଭଲ୍ ଭାବେ ସେଟା ପଲଟେଇ ହେବା। ତେଲ ଯଦି ଭଲ୍ ଭାବେ ଗରମ ନି ହେଇଥିବା ତ ମାଛ ତଲ ଆଡ଼େ ଲାଗିଯିସି, ସେଟା ଭାଙ୍ଗି ଯିସି ତେଲରେ ଛାନଲା ବେଲେ। ତ ତେଲକେ ଟିକେ ଧୂଆଁ ଆସବା ଯେ ଗରମ କରବେ, ତାରପରେ ଆପଣ ଛାନବେ, ଦେଖିବେ ବହୁତ ବଢ଼ିଆ ଭାବେ ଛାନି ହେବା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମାଛକେ ଦେଇ ଦେଇଥିଲି ଆଉ ଗୋଟେ ସାଇଡଟା ଭଲ୍ ଭାବେ ମାନେ ସିଝି ଯାଇଥିଲା, ଛାନି ହେଇଯାଇଥିଲା, ତ ମୁଇଁ ତାକେ ପଲଟେଇ ଦେଇଛେଁ। ଆଉ ବହୁତ ବଢ଼ିଆ ଭାବେ କଲର୍ ବି ଆସିଯାଇଛେ, ଇତାନୁ ଆଉ ଡାର୍କ ନି ଛାନବେ। ତ ଏବେ ମୁଇଁ ଗୋଟେ ଚଟୁରେ ତାକେ ଛାନି ଦେବି। ଇନେ ମାଛକେ କମ୍ ଦେଇକରି ହିଁ ଛାନବେ, ବେଶୀ ଆପଣ ନି ଦେବେ, ନହେଲେ ଭାଙ୍ଗବାର ଚାନ୍ସ ରହେବା ଆଉ ଭଲ୍ ଭାବେ ଛାନି ବି ନି ହୁଏ। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ମାଛକେ ଛାନି ଦେଇଛେଁ। ତ ଇ ପ୍ରୋସେସରେ ମୁଇଁ ସବୁ ମାଛକେ ଛାନି କରି ରେଡି କରିଦେବି। ଆଉ ଯେତେବେଲେ ମାଛର ମୁଣ୍ଡଟାକେ ଆପଣ ଛାନବେ, ତ ତାକେ କଭର କରି କରି ଛାନବେ, କାଏଁଯେ କି ମାଛର ମୁଣ୍ଡ ଯେତେବେଲେ ଆପଣ ଛାନବେ, ତ ସେଟା ଟିକେ ଫାଟସି, ତ କେୟାରଫୁଲି ଆପଣ ମାଛର ମୁଣ୍ଡଟାକେ ଛାନବେ। ତ ଇନେ ଆପଣ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ମୁଇଁ ଦେଇ ଦେଇଛେଁ, ଆଉ ଇତାର କଲର୍ ବି ବହୁତ ବଢ଼ିଆ ଆସିଛେ। ଇନେ ମାଛର ଦୁହି ପଟଟା ଭଲ୍ ଭାବେ ଛାନି ହେଇଯାଇଛେ, ଆପଣ ଦେଖିପାରୁଥିବେ। ମାଛର ମୁଇଁ ବହୁତ ପ୍ରକାର ଭିଡିଓ ଅପଲୋଡ କରିଛେ ମୋର୍ ଚ୍ୟାନେଲ ପେଜରେ, ଯାଇକରି ଆପଣ ଦେଖିପାରବେ। ଏବେ ଇନେ ଦେଖିପାରୁଥିବେ, ମାଛ ଆମର ଭଲ୍ ଭାବେ ଛାନି ହେଇଯାଇଛେ, ତ ମୁଇଁ ତାକେ ବାହାର କରିଦେବି। ତ ତାର ଯେନ୍ ଏକ୍ସଟ୍ରା ତେଲ ଅଛେ, ସେଟାକେ ଆପଣ ଭଲ୍ ଭାବେ ଛାନି ଦେବେ। ଆଉ ଇନେ ମୁଇଁ ସବୁ ମାଛକେ ଛାନି କରି ରେଡି କରିଦେଇଛେଁ, ତାର ମୁଣ୍ଡ ବି ମୁଇଁ ଛାନି କରି ରେଡି କରିଦେଇଛେଁ। ତ ଏବେ ତାର ଲାଗି ଗୋଟେ ମସଲାଟେ ରେଡି କର୍ମା। ତ ଇନେ ମୁଇଁ ଗୋଟେ ବାଉରେ 2 ଚାମଚ ମୁଇଁ ସୋରଷୋ ନଉଛେଁ, ଧଲା ସୋରଷୋ। ଇନେ 1.5 ଚାମଚ ମୁଇଁ କଲା ସୋରଷୋ ନଉଛେଁ, ତାର ସାଙ୍ଗେ ମୁଇଁ 1.5 ଚାମଚର ଜିରା ନଉଛେଁ, ତାର ସାଙ୍ଗେ ଧନିଆ ନଉଛେଁ, ଗୋଟା ଧନିଆ ଅଛେ 2 ଚାମଚ, ତାର ସାଙ୍ଗେ ମୁଇଁ ଇନେ ଗୋଲମରିଚ ନଉଛେଁ, 20ରୁ 25ଟା ଅଛେ, ଆପଣ କମ୍ ବେଶୀ ବି କରିପାରବେ। ଏବେ ତାର ସାଙ୍ଗେ ମୁଇଁ ଏଥିରେ ଦେଇଦେବି ଲେସୁନ୍। ଲେସୁନ୍ ଇନେ ଅଛେ 30ରୁ 40ଟା କଲି। ଇନେ ଏବେ ନଉଛେଁ ସ୍ୱାଦ ଅନୁସାରେ ନୁନ୍। ଆପଣ ଧ୍ୟାନ ରଖବେ, ମାଛକେ ଯେତେବେଲେ ମ୍ୟାରିନେଟ୍ କରିଥିଲା, ସେତେବେଲେ ବି ନୁନ୍ ଦେଇଥିଲା, ତ ଇନେ ଆପଣ ଟିକେ ଦେଖିକରି ୟୁଜ୍ କରବେ। ଏବେ ଇନେ ହଲ୍ଦି ଦଉଛେଁ 1.5 ଚାମଚ। ଆମେ ଯେତେବେଲେ ମ୍ୟାରିନେଟ୍ କରିଥିଲା, ସେତେବେଲେ ବି ହଲ୍ଦି ଆଉ କାଶ୍ମୀରୀ ରେଡ୍ ଚିଲି ଦେଇଥିଲା, ଆଉ ସ୍ୱାଦ ଅନୁସାରେ ନୁନ୍ ବି ଦେଇଥିଲା, ତ ଇନେ ଆପଣ ଦେଖିକରି ଦେବେ। କାଶ୍ମୀରୀ ରେଡ୍ ଚିଲି ପାଉଡର ଇନେ ନଉଛେଁ ମୁଇଁ 1 ଚାମଚ ନଉଛେଁ। ଏବେ ସବୁଟାକେ ପାଣି ଦେଇକରି ଆମେ ଭଲ୍ ଭାବେ ଚିକନ କରି କରି ପିସି କରି ଆନି ଆସ୍ମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ ଆଉ ବହୁତ ବଢ଼ିଆ ଭାବେ ପିସି ହେଇଛେ। ଏବେ ଇନେ ମୁଇଁ ନେଇଛେଁ ତିନିଟା ଟମାଟର ମିଡିୟମ ସାଇଜର, ତାକେ ମୁଇଁ ପିସି। ଇନେ ଟମାଟରକେ ବିନା ପାଣିରେ ଆମେ ପିସ୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଟମାଟରକେ ପିସି କରି ଆନି ଆଇଛେଁ। ପିସଲା ବେଲେ ଆପଣ ଛୋଟ ଛୋଟ ଖଣ୍ଡ କାଟିଦେବେ, ତାରପରେ ଆପଣ ପିସାବେ। ତ ଇନେ ସବୁ ମସଲା ରେଡି ହେଲା ପରେ ଆମେ ଯିମା ଗ୍ୟାସ୍ ଆଡ଼କେ। ଯେନ୍ କଢ଼େଇରେ ମୁଇଁ ମାଛକେ ଛାନିଥିଲି, ସେଇ କଢ଼େଇଟା ଇଏ ନେଇଛେଁ। ତେଲ୍ ଥିଲା, ମୁଇଁ ଆଉ ତେଲ୍ ଏଡ୍ ନି କରି। ତାର ସାଙ୍ଗେ ମୁଇଁ ଗୋଟା ମସଲା ନଉଛେଁ, ଇନେ ଜିରା ନଉଛେଁ ଅଧା ଚାମଚ, ତିନରୁ ଚାରିଟା ମୁଇଁ ଶୁଖା ଲଙ୍କା ନେଇଛେଁ, ଦୁଇଟା ତେଜପତର ନେଇଛେଁ, ଖଣ୍ଡେ ଡାଲଚିନି ନେଇଛେଁ। ସବୁଟାକେ ଦେଇ ସାରିଲା ପରେ ଟିକେ ଭାଜି ହେଲା ପରେ ଇନେ ନଉଛେଁ ତିନିଟା ମିଡିୟମ ସାଇଜର ପିଆଜ, ତାକେ ମୁଇଁ ଚପରରେ ପିସିଥିଲି। ଏବେ ଗ୍ୟାସର ଆଞ୍ଚଟାକେ ଆମେ ମିଡିୟମରେ ରଖିଦେମା। ମିଡିୟମ ଆଞ୍ଚରେ ଆମେ ପିଆଜଟାକେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଭାଜିଦେମା। ତ ପିଆଜ ଇନେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଆପଣ ଭାଜବେ, କଞ୍ଚା ନି ରଖବେ, ନହେଲେ ଆମର ଯେନ୍ ମାଛ ତରକାରୀ ଅଛେ, ସେଟା ଖାଇଲା ବେଲେ ଟିକେ ମିଠା ଲାଗ୍ବା। ତ ଆପଣ ପିଆଜକେ ଭଲ୍ ଭାବେ ଟିକେ ଭାଜବେ। ଆଉ ଇନେ ଆପଣ ଦେଖିପାରୁଥିବେ, ପିଆଜ ଆମର ବହୁତ ବଢ଼ିଆ ଭାବେ ଭାଜି ଯାଇଛେ। ତ ଏବେ ଆମେ ଯେନ୍ ମସଲା ରେଡି କରିଥିଲା, ମସଲାଟାକେ ଏଥିରେ ଦେଇଦେମା। ଆଉ ଯେନ୍ ବାଉରେ ମସଲାଟା ରଖିଥିଲା, ସେଥିରେ 2ରୁ 3 ଚାମଚ ଆମେ ପାଣି ଦେଇଦେମା। ପାଣି ଦେଇକରି ଆମେ ତାକେ ଭଲ୍ ଭାବେ କଷିଦେମା। ଇ ଷ୍ଟେଜରେ ଆପଣ ମସଲାକେ ଯେତେବେଲେ କଷବେ, ତ ଗ୍ୟାସର ଆଞ୍ଚଟାକେ ଲୋ ଟୁ ମିଡିୟମରେ ରଖିଦେବେ। ତାରପରେ ଆପଣ ମସଲାଟାକେ କଷବେ, ବହୁତ ବଢ଼ିଆ ଭାବେ କଷି ହେବା। ମସଲାରୁ ତେଲ୍ ଛାଡ଼ବାର ଯାଏ ଆମେ ଇନେ ମସଲାଟାକେ ଭଲ୍ ଭାବେ କଷିଦେମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମସଲାକେ ମସଲାକେ କଷି ଦଉଛେଁ। ଆଉ ଲଗାତାର ଚଲାତେଲ୍ ଯିବେ, ତାକି ମସଲା ଆମର୍ ତଲେ ନି ଲାଗ୍ବା। ଯେହେତୁ ଇନେ ଆମେ ମାଛ ତରକାରୀ ବନଉଛୁଁ, ତ ମସଲାକେ ଆମେ ଭଲ୍ ଭାବେ କଷିଦେମା, କାଏଁଯେ କି ମାଛକେ ଦେଲା ପରେ ଆମେ ତାକେ କଷି ନି ପାରୁଁ। ତ ଇନେ ଦେଖିପାରୁଥିବେ, ମସଲାରୁ ତେଲ୍ ଛାଡ଼ି ଦେଇଛେ ଆଉ ବହୁତ ବଢ଼ିଆ ଭାବେ ଭାଜି ହେଲାନ ଆମର୍ ମସଲାଟା। ମୁଇଁ ଲଗାତାର 5ରୁ 6 ମିନିଟ୍ ଯାଏ ମସଲାଟାକେ ଲୋ ଟୁ ମିଡିୟମ ଆଞ୍ଚରେ ମୁଇଁ କଷିଛେଁ। ଏବେ ଭଲ୍ ଭାବେ କଷି ହେଲା ପରେ ଆମେ ଟମାଟର ପେଷ୍ଟ ବନେଇଥିଲା, ସେଟାକେ ଦେଇଦେମା। 1 ଚାମଚ ଆମେ ପାଣି ଦେଇଦେମା ଆଉ ତାକେ 2 ମିନିଟ୍ ଯାଏ ଭଲ୍ ଭାବେ କଷିଦେମା। ଟମାଟର ଦେଲା ପରେ ଆପଣ 2 ମିନିଟ୍ ଯାଏ କଷବେ, 2ରୁ 3 ମିନିଟ୍ କଷବେ, ବହୁତ ବଢ଼ିଆ ଭାବେ କଷି ହେଇଯିସି। ଆପଣ ଇନେ ଦେଖିପାରୁଥିବେ, ଟମାଟର ଦେଲା ପରେ ଆମର ଯେନ୍ ମସଲାର କଲରଟା ବହୁତ ବଢ଼ିଆ ଆଇଛେ। ଯଦି ପିସି କରି ଦେବେ ନା, ତାର କଲର ଅଲଗା ଆଏସି, ଆଉ ଯଦି ଆପଣ ଟମାଟରକେ କାଟି କରି ଦେବେ, ତାର କଲର ଗୁଟେ ଅଲଗା ଆଏସି। ଆଉ ଇନେ ମସଲା ଭଲ୍ ଭାବେ କଷି ହେଇଯାଇଥିଲା। ତ ଏବେ ଇନେ ମୁଇଁ ଗରମ ପାନି ନଉଛେଁ। ଗରମ ପାନି ଇନେ ଅଛେ 1.5 ଗ୍ଲାସ। 1.5 ଗ୍ଲାସ ପାନି ଦେଇକରି ମୁଇଁ ଭଲ୍ ଭାବେ ଟିକେ ଗୋଲେଇ ଦେବି। ଇ ଷ୍ଟେଜରେ ଆପଣ ଚାହିଁବେ ବେଲେ ଧନିଆ ପତର ଟିକେ ଏଡ୍ କରିପାରବେ। ତ ଏବେ ମୁଇଁ ତାକେ କଭର କରିଦେବି। କଭର କରି କରି ଗୋଟେ ଫୁଟା ଆସବାର ଯାଏ ଆମେ ତାକେ ୱେଟ୍ କର୍ମା। ତ ଗ୍ୟାସର ଫ୍ଲେମଟାକେ ମୁଇଁ ହାଇରେ ରଖିଦେଇଛେ। ହାଇ ଫ୍ଲେମରେ ମୁଇଁ ଗୋଟେ ଫୁଟା ଆସବାର ଯାଏ ୱେଟ୍ କରବି। ତ ଇନେ ଗୋଟେ ଫୁଟା ଆସିଯାଇଛେ। ତ ଏବେ ଆମେ ମାଛ ଗୁଡ଼ାକେ ଏଡ୍ କରିଦେମା। ତ ସବୁ ମାଛକେ ମୁଇଁ ଏଥିରେ ଦେଇ ଦଉଛେ। ମାଛକେ ଦେଇ ସାରିଲା ପରେ ହାଲକା ହାତରେ ଟିକେ ତାକେ ମିଶେଇ ଦେମା, ଗୋଲେଇ ଦେମା। ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା। ତ ଇନେ ଦେଖିପାରୁଥିବେ, ସବୁ ମାଛକେ ଦେଲା ପରେ ମୁଇଁ ଗୋଲେଇ ଦେଇଛେ। ଆଉ ବେଶୀ ସେ ତାକେ ଉପର ତଲ ନି କରବେ। ତାର ଉପରେ ମୁଇଁ କଞ୍ଚା ଲଙ୍କା ନଉଛେ, ବହୁତ ବଢ଼ିଆ ଫ୍ଲେଭର ଆଏସି ଲାଷ୍ଟରେ ଯଦି କଞ୍ଚା ଲଙ୍କା ଦେବେ ହେଲେ। ତ ଏବେ ମୁଇଁ କଭର କରିଦେଇଛେ। କଭର କରି କରି ଆମେ 10 ମିନିଟ୍ ତାକେ ଫୁଟବାର ଲାଗି ଛାଡ଼ିଦେମା। ଇନେ 10 ମିନିଟ୍ ହୋଇଯାଇଛେ, ଆପଣ ଦେଖିପାରୁଥିବେ ମାଛ ତରକାରୀ ପୁରା ଭାବେ ରେଡି ହେଇଯାଇଛେ। ତ ଗ୍ୟାସକେ ମୁଇଁ ଏବେ ବନ୍ଦ କରିଦେବି। ଆଉ ଇତାର ଗ୍ରେଭି ଆପଣ ଦେଖିପାରୁଥିବେ, ମୁଇଁ ବେଶୀ ପତଲା ନି କରି କି ବେଶୀ ମୋଟା ବି ନି କରି। ଯଦି ଭାତ ସାଙ୍ଗେ ଯଦି ଆପଣ କରବା ଲାଗି ଚାହୁଁଛନ୍, ତ ଗ୍ରେଭିକେ ଆପଣ ଏତ୍କି ହିଁ ରଖବେ। ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ଗରମ ଗରମ ଭାତ ସାଙ୍ଗେ ଖାଇବେ ୟା ତ ଆପଣ ରୁଟି ସାଙ୍ଗେ ବି ଖାଇ ପାରବେ। ଇନେ ଦେଖିପାରୁଥିବେ କେତେ ପତଲା ଗ୍ରେଭି ଅଛେ। ତ ମୁଇଁ ଇନେ ବେଶୀ ମୋଟା ବି ନି କରି ନା ବେଶୀ ପତଲା ବି ନି କରି। ଆଉ ଇନେ ଆମର ରେଡି ହେଇଗଲା ମାଛ ତରକାରୀ। ତ ଆଜିର ରେସିପି ମୋର୍ ସରି ଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.